ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ନୂଆ ଭିଡ଼ିଓକେ। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିକି ଯିବେ। ମୋର୍ ସାଙ୍ଗେ ଥାଉନ୍, ଛୋଟ ଛୋଟ କମେଣ୍ଟ ଗୁଟେ ଗୁଟେ କରିଥାଉନ୍ ଆଉ ଯୋଡ଼ି ହେଇକି ଥାଉନ୍। ଷ୍ଟାର୍ଟ କର୍ମା ଚାଲୁନ୍। ଆଉ ଇହାଦେ ହଉଛେ 6:30, 6:30 ହେଇଛେ। ମୁଇଁ ନୁହେଁ ଗାଧବାର୍ ତାଲି। ଆଉ ସକାଲୁ ଆଜି ଟିକେ ଲେଟ୍‌ରେ ଉଠ୍‌ଲି ଆଉ ବସିଦେନି, ତ ଭାବଲି ଭିଡ଼ିଓ ଟିକେ ବନାସି ବୋଲିକିରି। ଆଉ ଚାଲୁନ୍, ଗଧା ବୁଢ଼ା କର୍ମା, ଆର୍ ଫିର୍ ମୁଇଁ ମିଲ୍‌ମି ଆପଣମାନଙ୍କର୍ ସାଙ୍ଗେ। ଆଉ ସବୁଦିନେ ସକାଲେ ଗାଧୁଥିବ, ଲେଟ୍ ଟିକେ ହେଇଗଲା ବୋଲେ କିନି ଭଲ୍ ନାଇଁ ଲାଗେ କିନି, 6:30 ହେଇଗଲାନ। ତ ଭାବଲି ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି, ମୋର୍ ଫ୍ରେଣ୍ଡମାନଙ୍କର୍ ସାଙ୍ଗେ କଥା ଲାଗ୍‌ସି, ଆଉ ତାପରେ ଫିର୍ କାମ୍ ବତାରେ ଲୋଡ଼ି ପଡ଼ମା, ଗାଧମି, ଟିଫିନ୍ ପତର୍ ବନାମି, ଆଉ ଫିର୍ ମିଲ୍‌ମି ମୁଇଁ ଆପଣମାନଙ୍କର୍ ସାଙ୍ଗେ। ସେତେବେଲେ ତକ୍ ଆପଣମାନେ ବି ମତେ ଟାକିଥାଉନ୍, ମୁଇଁ ଆସୁଛେଁ। ତ ଇଟା ଦେଖୁନ୍, ମୋର୍ ଜାଗର୍ ଆଉ ଥାଲି। ଇନ ଆମର୍ ସଂକ୍ରାନ୍ତି ପୂଜା ହେସି ହଉ କି ଦୁର୍ଗା ପୂଜା ହଉ କି ପୂଜା ହଉ, ଜାଣା ବି ହଉ, ଜାଗର୍ ଥାଲି ତ ନେବ। ତ ଜାଗର୍‌ରେ ଯଦି ନାଁ ଲେଖି ଦେଇଥିବ କିନି, ମୁଇଁ ନାଁ ଲେଖିଦେସି, ଯେନ୍ ହେଲେ ଆମର୍ ଛୁଆ ଗୁଟକର୍ ନାଁ ଯଦି ଲେଖି ଦେଇଥିବ ବୋଲେ ଆଘ ଯାଇକିରି ବେଟି ଆନବ ନୁ, ଆର୍ କିଏ ଇଟା ନେ ହଜି ଯାଏସି କିନି। ତ କେତେ ରଡ଼ୁଥିବ, କିଏ ନେଲା, କାଣା କଲା, ନାଁ ନିଜର୍ ଛୁଆର୍ ଲେଖି ଦେଇଥିବ ବୋଲେ କିନି ଆରାମସେ ଯାଇକିରି ବେଟି ଆନବ। ହେଥିର୍ଲାଗି ମୁଇଁ ହେନ୍ତା କରସିଁ, ଥାଲି ଆଉ ଜାଗର୍‌ରେ କିନି ନାଁ ମାଜିନି ଯେ ଛାଡ଼ିଗଲା ଟିକେ, ତ ସକାଲେ ମାଜିଥିନି, ଭଲ୍ କରି ମାଜିଦେବି ଆର୍ ନାଁକେ ଲେଖିଦେଲେ ଶୁଖିଗଲା ଟିକେ। ଫେର୍ ଗଲା କେତେ ଦିନ୍, କେତେ ଥର୍ ଫେର୍ ଚାର୍ ପାଞ୍ଚ ଥର୍ ହେନ୍ତା ଯଦି ମାଜ୍‌ବ, ଟିକେ ଛାଡ଼ିଯିବା, ଫେର୍ ଟିକେ ନେଲ୍ ପଲିସ୍ ରଚେଇ ଦେଲେ କିନି ବଢ଼ିଆ ହେଇଯାଏସି। ତ ଏଇଟା ମୁଇଁ ନାଁ ଲେଖୁଥିନି ଜାଗର୍ ଥାଲିରେ, ଆଉ ବାବୁ ଏଇଟା ଭିଡ଼ିଓ କରିଦେଇଛେ, ତ ଏଥିରେ ମୁଇଁ ଭାବଲି ଏଡ଼୍ କରିଦେସି ବୋଲିକିରି। ଲଙ୍ଗ୍ ଭିଡ଼ିଓ କରବାର୍ ଲାଗି ତ ସବୁ କିଛି ଏଡ଼୍ କରବାର୍ ଲାଗି ପଡ଼ବା ଏ। ଦିନ୍ ଗୁଟା ରୁଟିନ୍ ଟିକେ ଟିକେ ସବୁଟା। ଆଉ ଏଇଟା ଥାଲିରେ ବି ମୁଇଁ ଲେଖିଦେଇଛେଁ, ଅମରର ନାଁ ଲେଖିଦେଇଛେଁ। ଆଉ ଚାଲୁନ୍ ଫେରୁ ଯୁଡ଼ି ହେଇକିରି ଥାଉନ୍। ଆଉ ଯେନ୍ଟା ବି ହଉଛେ, ଦିନ୍ ଭର୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ଡେଲି ରୁଟିନ୍ ଟିକେ ଟିକେ ସେୟାର୍ କରମି ଯେତ୍‌କି ପାରମି। କାର୍ଯ୍ୟ ବ୍ୟସ୍ତତାର୍ ଲାଗି ତ କିଛି ବି ଛାଡ଼ି ବି ଦେଇ ହେଇଯିବା, ଆଉ ଦିନ୍ ଭରଟା ନାଇଁ ଦେଇ ହୁଏ କ୍ଲିପ୍। ଆଉ ଯେତ୍‌କି ବି ହେଇଛେ ଟିକେ ଟିକେ କରମି, ଆଉ ଟପିକ୍‌ଟା ଠିକ୍ ହିଁ ରଖ୍‌ମି, ଯେନ୍ ଟପିକ୍‌ର ଲାଗି ଭିଡ଼ିଓ ମୁଇଁ ବନେଇଛେଁ। ଆଉ ତାପରେ କିନି ସମସ୍ତଙ୍କୁ ଦେଇ ସାରିଥିନି ନ ଖାଇବାରଟା। ଆଉ ଆଜି ଇଟଲି ଅନା ହେଇଥିଲା ବାହାରୁ, ଘରେ କିଛି ବି ନାଇଁ ବନେଇ। ତ ଯେତେ ବି ବଲଲା, ମୋର୍ ଲାଗି ଚାର୍ ପାଞ୍ଚଟା ବଲିଛେ, ମୁଇଁ ଖାଇଦେସି ଭାବଲି। ଆଉ ଇଟା ସକାଲୁ ଖାନା ଖୁନି ସବକୁ ଦେଇ ସାରବ, ତାପରେ ସାନ ବାବୁ ରନ୍ଧା ବଢ଼ା କରବ, ସେତ୍‌କି ଭିତରେ ମୁଇଁ ଖାଇ ଦେଇଥିସି ଟିକେ ବଲସି, ଆଉ ଖାଇଦେସି। ଟାଇମ୍ ପାଇଲେ ଖାଇଦିଅ, ବେସ୍ ପଟଲା। ସମସ୍ତେ ବାକି ଖାଇସାରଲେ ହିଁ କାନ ନିଜେ ଖାଏବ। ସମସ୍ତଙ୍କୁ ଖାଇବାକେ ଦେଇ ସାରଲା ପରେ ନିଜେ ଖାଇଦେଲେ ବେସ୍ ପଟଲା। ତାପରେ ରନ୍ଧା ବଢ଼ାରେ ଲଡ଼ି ପଡ଼ଲେ ହିଁ ହେସି। ଆଉ ସମସ୍ତଙ୍କର ଖାନା ସରିଯାଇଛି, ବାକି ଥିଲି ମୁଇଁ ଏ। ସବୁଦିନ ଟିଫିନ୍ ଯେନ୍ ଦିନ ବନେଇ ନାଇଁ ହେବା, ମୁଇଁ ବାହାରୁ ମଗେଇ ଦେସି। ହରବର ଟାଇମ୍ କେତେବେଲେ ଥିବା, ସବୁଦିନ ତ ସମାନ ନାଇଁ ଯା। କେନ୍ ଦିନ ଶୁଇ ବି ପଡ଼ିଥିବ, ଟିକେ ଶୁଇ ପଡ଼ବ ବୋଲେ କିନି, ଯଦି ଲେଟ୍ ହେଇଯିବା ବୋଲେ ଟିଫିନ୍ ବନାବାର୍, ଇଆଡ଼େ ରନ୍ଧା ବଢ଼ା କଲେ ନି ବୋଲି ଭାବବ ବୋଲେ କିନି, ମୁଇଁ ଟିଫିନ୍ ମଗେଇ ଦେସି। ତାପରେ ଆମର୍ ଟିଭି ଷ୍ଟାର୍ଟ ହେଲା, ସିରିଏଲ୍ ଦେଖି ଦେଖି ରନ୍ଧା ବଢ଼ା ବି ହେଇଯିବା। ଆଉ ଆଜି ବନେଇଥିନି ମୁଇଁ ଏଇଟା ଲାଲ୍ ଚାହା ଟିକେ ବନେଇଥିନି, ତ ମୁଇଁ ଭାବଲି ପିଇଦେସି ବୋଲିକିରି। ଆଉ ଇଟଲି ଉଟଲା ଖାଇସାରଲା ପରେ ଲାଲ୍ ଚାହାରେ ମିକ୍ସଚର୍ ପକେଇକିରି କିନି ମୁଇଁ ପିଇଦେସି। ଆଉ ଏଇଟା ଶାଶୁ ମା'ଙ୍କର ଟିଭି ସିରିଏଲ୍ ଷ୍ଟାର୍ଟ ହେଇଗଲା 9 ବଜେରୁ। ସିନ୍ଦୁର ଅଧିକାର, ଓଢ଼ଣୀ, ଆର୍ କାଣା କାଣା ମାନେ ଯେ କେତେ କେତେ ଦେଖସନ୍ ସିରିଏଲ୍। ମୁଇଁ ହେନ୍ତା ଯେନ୍ ଚଲୁଥିବା କିନି, ଆସ୍ଲା ଗଲା ବେଲେ ଟିକେ ଟିକେ ଖାଲି ହେନ୍ତା ଟିକେ ଦେଖିଦେସି ଜଷ୍ଟ। ତ ମୋର୍ ଲାଲ୍ ଚାହା ଏଇଟା ମୁଇଁ ବନେଇଥିନି, ବନେଇ ଟିକେ ସକାଲୁ ଖାଲି ଟିକେ ପିଇମି ବୋଲିଥିନି, ବାକି ଅଗଲି ଗଲା ଯେନ୍ତା କିନି ପିଇଦଉଁ, କାଁ କରି ଫିକ୍‌ମା ବୋଲିକିରି। ବାକି ଲୁକେ ତ ପିଇବେ ଗୁରସ୍ ଚାହା। ଆମର୍ ଗାଏ ଦାମୁର୍ ଦେଲାନୁ, ତ ଗୁରସ୍ ପିଉଛନ୍, ମୁଇଁ ବାକି ଗୁରସ୍ ନାଇଁ ପିଏଁ। ମତେ ଛାଡ଼ିଦେଲେ ଆମର୍ ଘରର୍ ସମସ୍ତେ ପିଇସନ୍। ବାକି ମୁଇଁ କିନି ଗୁରସ୍ ଫୁଟେଇଦେମି, ମହି ବନେଇଦେମି, ଦହି ବନେଇଦେମି, ଘି ବନେଇଦେମି, ଗୁରସ୍ ଫୁଟେଇଦେମି, ଗୁରସ୍ ଚାହାର୍ ଫୁଟେଇଦେମି, ବାକି ମତେ କାଁ କରି ଯେ ନାଇଁ ରୁଚି। ତ ମୁଇଁ ଯେନ୍ ଦିନେ ମତେ ମନ୍ ଲାଗ୍‌ବା, ମୋର୍ ଲାଗି ମୁଇଁ ଲାଲ୍ ଚାହା ଟିକେ ବନାମି ଆର୍ ମିକ୍ସଚର୍ ମୁଢ଼ି ପକେଇକରି ପିଇସି। ମତେ ହିଁ ସେଟା ହିଁ ରୁଚାସି। ଆର୍ ଭଲ୍ ଖାଦ୍ୟଟା ମତେ କାଁ କରି ନାଇଁ ରୁଚେ କିଏ ଜାନେ। ସମସ୍ତେ କହେସନ୍, ଘରେ ସମସ୍ତେ ବାଧ୍ୟ କରସନ୍, ବାକି ମତେ ରୁଚେ ନାଇଁ କି କିଛି ନାଇଁ, କାଁ କରବ। ତ ଆମର୍ ରନ୍ଧା ଘରର୍ କଥା ପଡ଼ିଥିଲା, ମୋର୍ ରନ୍ଧା ଘର୍ କେନ୍ ଆଡ଼େ ଗାଏବ୍ ହେଇଯାଇଛେ ଯେ ମୁଇଁ ବତଉଛେଁ। ଇଟା ଦେଖୁନ୍, ମୋର୍ ରନ୍ଧା ଘର୍ ଥିଲା, ଆଉ ମାଟିର୍ ଘର୍ ଥିଲା, ବାକି ଠିକ୍ ରନ୍ଧା ଘର୍, ରନ୍ଧା କ୍ୱାର୍ଟର୍ ଟେ କିନି ବେଶ୍ ଥିଲା। ମୋର୍ ରନ୍ଧା ବଢ଼ା ପାଏନ୍ କାଏନ୍ ସବୁ ରହି ଯାଉଥିଲା ଇନ। ତ ଇଟା ଆମର୍ ବାହାର୍ ଘରର୍ ଆଗଫାଲ୍ ଏ। ଗୁଟେ ଖେତ୍ ପାଖେ ଆମର୍ ଘର୍ ଅଛେ। ତ ଇଟା ତାର୍ ନେକ୍ସଟ ଦିନର୍ ଭିଡ଼ିଓ ଦେଖୁନ୍, ରନ୍ଧା ଘର୍ ପୁରା କ୍ଲିନ୍ ହେଇଗଲା, ଭାଙ୍ଗି ଦିଆଗଲା, ଆଉ ଏଇ ଜାଗାରେ ଆମେ ଫେର୍ ନୂଆଟା ଗୁଟେ ବନାମୁ। ତ ସେଥିର୍ଲାଗି ଏଟାକେ ଭାଙ୍ଗି ଦେଇଛୁ, ମାଟିର୍ଟା ଥିଲା ଏଇଟା। ଆଉ ରନ୍ଧାଘର୍ ଭିତରେ କିନି ଆମର୍ ପାନ୍ ପାଇପ୍ଟା ରହିଯାଇଥିଲା, ଏଟାକେ ବାହାରକେ ବାହାର କର୍ମୁ। ଆଉ ଇ ଜାଗାରେ ହିଁ ଫେର୍ କିଚେନ୍ ହେବା, ଯେନ୍ତା କିଚେନ୍ ମୋର୍ ଥିଲା କିନି, ହେନ୍ତା କିଚେନ୍ ହେବା। ସେ ଭାଙ୍ଗଲା ବେଲର୍ ଭିଡ଼ିଓ ଟିକେ କରିଥିଲି। ଆଉ ଇଟା ଦେଖୁନ୍, ସବୁଆଡ଼େ ପୁରା ଭାଙ୍ଗିକରି ସମାନ କରିଦେଇକିରି ନାଇଁ କେଁ, ଇଟା ଗୁଟି ସବୁ ଗଦା ହେଲାନ, ସଫା ସୁତର୍ କରିକିନି ନିହି ନୁହା କୁଡ଼ିକିନ ବନା ହେବା। ଇଟା ରନ୍ଧା ଘରର୍ ଯାହା ଇଟା ଥିଲା କିନି ସବୁ ଗଦା ହେଇଛେ, କିଛି ନାଇଁ, ଏଭେ ବନା ହେଇଥିଲା ସେ ଘରଟା ବି। ଆଉ ସେ ଫାଲ୍କେ ଇଟା ନୂଆ ଇଟା ଗଦା ହେଇଛେ। ତ ଇଟା କଥା, ମୋର୍ ରନ୍ଧା ଘର୍ ଇନୁ ଇଟା ଗାଏବ୍ ହେଇଯାଇଛେ। ଆଉ ଆମେ ଯେନ୍ ଟପିକ୍ରେ ଯେନ୍ ଭିଡ଼ିଓ ବନା ହେସି କିନି, ସେ ଜଣେ କିଏ ହେନ୍ତା ଯଦି କ୍ୱେଶ୍ଚନ୍ କରିଥିବେ କିନି, ସେ ଟପିକ୍ର ଭିଡ଼ିଓ ମୁଇଁ ହଏ କି ସମସ୍ତେ ଯେତେ ଲୋକ୍ ବି ବନାସନ୍, ସେନ୍ତି ହିଁ ବନା ଯାଏସି। ଆଉ ଇଟା ଆଘରର୍ ଘର୍, ମାଟିର୍ ଘର୍ ଇଫାଲେ ଥିଲା ଆମର୍। ତ ଇନ ସାମାନ୍ ପତର୍ ବି ରହେସି, ମା ବାପା ବି ତାକର୍ କେନ୍ ସାମାନ୍ ପତର୍ ରଖସନ୍ ବି। ତ ଇଆଡ଼େ ମୋର୍ ଗ୍ୟାସ୍ଟା ଖାଲି ଆନି ଆଇଛେଁ, ଖାଲି ଗ୍ୟାସ୍ ଆନି ଆଇଛେଁ। ଆଉ ଇନ ମୁଇଁ ରାନ୍ଧିକିରି ବେଶ୍ ପଲେଇ ଯାଉଛେଁ, ସେ ଆଡ଼ର୍ ଘରକେ ନେଇଯାଏସି, କାମଟା ମୋର୍ ଚଲି ଯାଏସି। ଆର୍ କାଁ କରବ, ଆଡ଼ଜଷ୍ଟ ତ କରବାକେ ହିଁ ପଡ଼ବା। ଆଉ ଜାଗା ନାଇଁନ ସେ ଫାଲେ ରନ୍ଧା ବଢ଼ା କରବାର୍ ଲାଗି। ଆଉ ଇନ ଇଟା ଚୁହ୍ଲାଟେ ବି ଅଛେ, କୁନୁଆ କମ୍ ଯଦି କିଏ ଆସବେ ବଏଲେ, ଚୁହ୍ଲା ଯଦି ଜାଲବାର୍ ଥିବା କିନି, ଚୁହ୍ଲା ଇଫାଲର୍ ଘରେ ଆମେ ଜାଲିକିରି ରାନ୍ଧି ଦଉଥିନୁ। ବାକି ଚୁହ୍ଲାର ଉପରେ ମୁଇଁ ଇଟାକେ ଚଉତି ଦେଇଛେଁ, ଆଉ ସେଥି ଗ୍ୟାସ୍କେ ରଖିଦେଇଛେଁ, ଚୁହ୍ଲାଟା ଇହାଦେ ବନ୍ଦ ହେଇଯାଇଛେ। ତ ଚାଲୁନ୍, ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ସକାଲେ ଥରେ ରାନ୍ଧି ସାରିଛେଁ ମୁଇଁ ବାବୁର୍ ଲାଗି, ଆଉ ଫିର୍ ଥରେ ରାନ୍ଧ୍ମି। ତାର୍ ଲାଗି ଯୁଡ଼େ ରାନ୍ଧି ଦେସି, ଆଉ ତୁନ୍ ତରକାରୀ ଦିନେ ଦିନେ କିନି ସମସ୍ତଙ୍କର୍ଟା ଏକେସାଥେ ରାନ୍ଧି ଦେସି, ଆଉ ଦିନେ ଦିନେ ସେ କହେସି ହେନ୍ତା ଫ୍ରାଏ ଭାତ୍ ନେମି କି କାଣା ହେନ୍ତା ବଏଲା ବେଲେ ତାର୍ ଲାଗି ଖାଲି ଭାତ୍ ବନେଇକରି ଫ୍ରାଏ କରିଦେସି। ଆଉ ଇଟା ସେ ଲକି ଥିଲା, ଫାଲେ ଥିଲା। ଏଥର ଲକି ଆନିଥିଲେ ଦୁଇଟା ଯେ କିନି ଫାଲେ ଫାଲେ କରି ଦାଏଲ୍ରେ ମିଶେଇ ଦେଲି, ଭଲ୍ ଲାଗୁଛେ ବୋଇଲେ ବଏଲେ କିନି ଦୁଇଟା ଯେନ୍ ଥିଲା, ଆଜି ଫାଲେ, କାଲ୍କେ ଫାଲେ, ପରଦିନ୍କେ ଫାଲେ, ଏନ୍ତା କରି କରି କିନି ସବୁ ମୁଇଁ ଦାଏଲ୍ରେ ହିଁ ମିଶେଇ ଦେଲି। ବାକି ମସ୍ତ ଲାଗୁଥିଲା। ଦାଏଲ୍ରେ ମିଶେଇ ମିଶେଇ କରି ଖାଇଦେନୁ, ଏକ୍ସଟ୍ରା ତରକାରୀ ବି ନାଇଁ ବନି। ତ ଭାତ୍ ମୋର୍ ହେଇସାରିଛେ, ଆଉ ଇଟା ଦାଏଲ୍ ଲଗେଇଛେଁ। ତ ଲକି ଫାଲେ ପାତଲ୍ଘଣ୍ଟାକେ ଲଗାମି, ମୁଗ୍ ଦାଏଲ୍ ଆଉ କର୍ଲା ଭଜା କର୍ମି। କର୍ଲା ଇଟା ଆନିଥିଲେ 4-5 ଦିନ୍ ହେଲାନ, ଫ୍ରିଜ୍ରେ ରଖିଦେଇଥିଲି। ବାକି ଆଜ୍ଞା ଖାଏସନ୍ କର୍ଲା ବୁଝସନ୍ ଜହ, ବଏଲେ ନାଇଁ ଥାଇ ତ ଥାଉ, ଆସ୍ଲେ ରାନ୍ଧ୍ମି ବଏଲି। କିଛି ନାଇଁ, ଭିତର୍ ଖାଲି ଟିକେ ଟିକେ। ଦେଖୁନ୍, ମୋର୍ ଭାତ୍ ହେଇସାରିଛେ, ଆଉ ଇଟା ଦାଲ୍ଟା ବସିଛେ। ଭିତର୍ ଟିକେ ଖାଲି କିନି ମଞ୍ଜି ମାନେ ପାଚ୍ଲା ପାଚ୍ଲା ବେର୍ ହେଇଯାଇଛେ, ଫିର୍ ବି ଚଲ୍ବା, କିଛି ନାଇଁ। ଆଉ ରାନ୍ଧ୍ମି, ଆଉ ଯିଏ ଯେନ୍ଟା ଖାଏସି କିନି ସେ ଜଣକର୍ ଯଦି ନାଇଁ ଥିବା ବଏଲେ ଭଲ୍ ନାଇଁ ଲାଗେ। ଛିରେ ସେ ନାଇଁନ, ମୁଇଁ ଇଟା ରାନ୍ଧ୍ନି, ସେ ଖାଇଦେତା, ଏନ୍ତା ଲାଗ୍ସି କିନି। ତ ହେଥିର୍ଲାଗି ମୁଇଁ କର୍ଲାକେ ନାଇଁ ରାନ୍ଧି, ଆଜ୍ଞା ନାଇଁନ ବୁଆ ଥାଇଦିଅ, ଫ୍ରିଜ୍ ଭିତ୍ରେ ଥାଉ ବଏଲି। ଟିକେ ଟିକେ ଲାଲିଆ ହେଇଯାଇଛେ, ଚଲ୍ବା, କିଛି ନାଇଁ ସେ। ବାକି କିନି ରାନ୍ଧିଦେମି। ତ ଭାତ୍ ହେଇଛେ, ଦାଲ୍ଟା ବସିଛେ, ବସିଥାଉ। ଆଉ ସେ କେନ୍ତାଟାକେ ପସନ୍ଦ କରସନ୍ ବଏଲେ କିନି ସବୁ ଭଜା ଭୁଜି ଯଦି ନୁନ୍, ମିର୍ଚା ଆର୍ ହଲ୍ଦି ଦେଇକି ରାନ୍ଧିଥିବ, ତେଲ୍ କମ୍ ଆକାରେ ବଏଲେ ସେନ୍ତାଟା ଜହ ପସନ୍ଦ କରସନ୍। ତ ତାକର୍ ପସନ୍ଦରେ ଏଇଟା ମୁଇଁ ରାନ୍ଧ୍ମି। ଆର୍ ମତେ ବି ଭଲ୍ ଲାଗ୍ସି କର୍ଲା ଯଦି କିନି ତେଲ୍ ସୋର୍ଷ ଦେଇ ଦେଇଥିବ ଆର୍ ଶୁଖା ମର୍ଚା ଖୁଟି ଖୁଟି ପକେଇ ଦେଇଥିବ ଆର୍ କର୍ଲା, ନୁନ୍ ଆଉ ହଲ୍ଦି। ହଲ୍ଦିଟା ଦେବାଟା ନିହାତି, ନାଇଁ ଦେଲେ ବି ହେତା। ବାକି କିନି ମରି ଯାଇଥିଲେ କିଏ କିଏ ଗୁଟେ ପରେ ହେନ୍ତା ବିନ୍ ହଲ୍ଦି ତୁନ୍ ରାନ୍ଧିକିରି ଖାଏସନ୍, ତ ହେଥିର୍ଲାଗି ନାଇଁ ଯୁଗେଇ ବଲସନ୍ କିନି, ତ ହଲ୍ଦି ଦେବାକେ ନିହାତି। ଆଉ ଯଦି କର୍ପୁଡ଼ା କର୍ପୁଡ଼ା ଯଦି ହେଇଥିବା କିନି କର୍ଲା ଭଲ୍ ଲାଗ୍ସି। ଆର୍ ଏନ୍ତା ମସଲା ଦିଆ କର୍ଲା ମତେ ବି ଭଲ୍ ନାଇଁ ଲାଗେ। ତାୱାରେ ବି ଯଦି ରାନ୍ଧ୍ମି ବଏଲେ, ଯଦି ବି ରାନ୍ଧ୍ମି କେବେ ମସଲା ଦିଆଟା କିନି, ଏନ୍ତା କର୍ମି ମୁଇଁ, ମସଲା ଟିକେ ବାଟ୍ମି, ଜହ ନାଇଁ, ଟିକେ ବାଟ୍ମି, ସେଥିରେ ଚାଉଲ୍ ଗୁଣ୍ଡା ଥିବା ବଏଲେ ପକେଇଦେମି, ନହେଲେ ଚାଉଲ୍ ଟିକେ ବତୁରେଇ କରି ସେଥିରେ ବାଟିଦେମି ଆର୍ ଦେଇଦେଲେ ତାୱାରେ ହେନ୍ତା ଫଡ଼ା ଫଡ଼ା ହେଇଥିବା, ଚାଉଲ୍ ଗୁଣ୍ଡା ଦଦର ଖଣ୍ଡିଆ କରି ବାଟିଥିବା ବଏଲେ କିନି ଟିକେ ଚାବି ଚାବି ହେଲା ବେଲେ ଲାଗୁଥିଲେ ମସ୍ତ ଲାଗ୍ସି। ହେନ୍ତା ରାନ୍ଧ୍ମି ବଏଲେ ରାନ୍ଧ୍ମି, ନାଇଁ ତ ତେଲ୍, ସୁର୍ଷୋ, ମିର୍ଚା, ନୁନ୍, ହଲ୍ଦି ଦେଇକରି ଭାଜ୍ମି ଫଡ଼ା ଫଡ଼ା କରି। କୁଟି ମାଛ୍ ଆନିଛନ୍, କୁଟି ମାଛ୍ ବୋଲେ ସେ ଝିମୋ ଝୁରି ଆନିଛନ୍, ସେଟାକେ ମୁଇଁ ତାୱାରେ ଟିକେ ଚକିଲ୍ ଉସ୍କାଲା ଲେଖିନ୍ ଫ୍ରାଏ କରିଦେମି। ଆଉ ଏ ଦେଖୁନ୍, ଆଜି ଧର ଗୁରୁବାର୍ ଥିବା, ଆଜି ଯଦି ମୁଇଁ ଭିଡ଼ିଓ ଅପଲୋଡ଼ କରିଥିମି, ଆଉ ହେନ୍ତା ଅଧା ଲୋକ୍ କହେସନ୍ କି ଆଜି ଖାଉଛ କାଏଁ ମାଛ୍ ଏନ୍ତା। ବାକି କିନି ସେଟା ଆଗରୁ ଭିଡ଼ିଓ ମାନେ ବନେଇଥିବ ଧର, ଆଉ ହେନ୍ତା ଅପଲୋଡ଼ ତ କରିତେଲ୍ ଯିବ। ମୁଇଁ ଯେନ୍ ଦିନଟା ସେଦିନ ଯଦି ନାଇଁ ହେବା ବୋଲେ ନାଇଁ କରେନ ଭିଡ଼ିଓ। କାଁ କରି କହ ତ, ଆମର୍ ଇନ ଟିକେ ନେଟ୍ ପ୍ରୋବ୍ଲେମ୍ ଜହ ଟିକେ ହେସି। ଆଉ ଭିଡ଼ିଓ ଅପଲୋଡ଼ କରିଥିମି ଯେ ବିନକା ଯିବା ଦେଇଦେମି ବୋଇଲେ ଯେନ୍ ଦିନ ସୁବିଧା ହେବା ସେଦିନ ମୁଇଁ ଛାଡ଼ିଦେସି ହେନ୍ତା। ଆଉ ଦିନ୍ ବାର୍ ତ ସମସ୍ତେ ମାନସନ୍ ନାଇଁ କେଁ। ତ ଇଟା ସେ ଝିମୋ ଝୁରି। ଇଟା ଏଥିରେ କାଣା କରିଛେଁ ମୁଇଁ କି ମସଲା, ପାତଲଘଣ୍ଟା, ନୁନ୍ ସବୁକେ ମିକ୍ସ କରିଦେଇଛେଁ। ଆର୍ ସେ ଝିମୋ ଝୁରିକେ ତାୱାରେ ତେଲ୍ ଗରମ୍ କରିକରି ଚକେଲ୍ ଲେହେଟାଲା ଲେଖେନ୍ ଲେହେଟେଇ ଦେମି, ବଢ଼ିଆ ଆଏସି ଗୁଟ୍ ଗୁଟ୍ ହେଇକରି। ନାହେଲେ ଝିମୋ ଝୁରି ମାନେ ମତଲବ୍ କିନି ଝିମୋ ଝୁରି ବୋଇଲେ ବୁଝୁଥିବେ ବି ସମସ୍ତେ, ପୁରା ଛୋଟ୍ ଛୋଟ୍ଟା କୁତ୍ରି ଝୁରି ଯେନ୍ ବାଗିର୍ ଛୋଟ୍ ଛୋଟ୍ଟା, ପୁରା ରଞ୍ଚେ ରଞ୍ଚେଟା ହେଟା ରାନ୍ଧିଦେମି। ଆଉ ଇଟାକେ ତାୱାରେ ପୁରା ଲେହେଟେଇ ଦେଲେ କିନି ଚକେଲ୍ ବାଗିର୍ ହେସି ଆର୍ ପୁରା ବଢ଼ିଆ ହେଇଯାଏସି, ବିଲକୁଲ୍ ବି ନାଇଁ ମିଲେ। ବାସ୍ ଏତ୍କି, ମୋର୍ ଦାଏଲ୍, କର୍ଲା ଆଉ ଝିମୋ ଝୁରି ହେଇଗଲା। ଆଉ ଦିନ୍ ବାର୍ରେ ସମସ୍ତେ ମାନସନ୍। ଇଟା ମୁଇଁ ଅପଲୋଡ଼ କଲା ବେଲେ ମୋର୍ କେନ୍ ଗୁରୁବାର୍ ବି କି କାଣା ବି ହେନ୍ତା ହେଇଯାଇଥିବା, ବାକି ଇଟା ସଣ୍ଡେ ଦିନର୍ ଭିଡ଼ିଓଟି ଥିଲା। ଦେଖୁନ୍, ପୁରା ମୋର୍ କର୍ଲା ଫଡ଼ା ଫଡ଼ା ହେଇଯାଇଛେ, ଆର୍ ଏନ୍ତା ହେଲେ ହିଁ ଭଲ୍ ଲାଗ୍ସି। ଆର୍ ଆଜିରର୍ ଭିଡ଼ିଓ ଇଟା ନ ଥିଲା। ଆଉ ଭିଡ଼ିଓ, ଲଙ୍ଗ୍ ଭିଡ଼ିଓ ଯଦି ବନାବ, ମୁଇଁ କାଲି ବି କହୁଥିନି ଆର୍ ଆଜି ବି କହୁଛେଁ, ରେସିପିଟି ଯଦି ନାଇଁ ଦେଖାବ, ଯାଣା ବି ହଉ, ଭଲ୍ ନାଇଁ ଲାଗେ, ଖାଲି ଖାଲି ଲାଗ୍ସି। ହେଥିର୍ ଲାଗି ମୁଇଁ ଲଙ୍ଗ୍ ଭିଡ଼ିଓ ନାଇଁ ଦଉଥାଇନ। ଦେଖୁନ୍, ରେଡ଼ି ହେଇଗଲା ମୋର୍ କର୍ଲା ଆଉ ମାଛ୍, ଦାଲ୍ ଭାତ୍ ତ ହେଇସାରିଛେ। ଆଉ ଇଟା ନେଇକିରି ସିଧା ସିଆଡ଼ର୍ ଘରକେ ଯିମି ଆଉ ସେନନ ଖାନା ପିନା କରସୁଁ। ଆଉ ବାସ୍ ହେତ୍କି। ଦୁଇ ଟାଇମ୍, ତିନ୍ ଟାଇମ୍ ମତେ ଇଫାଲର୍ ଘରକେ ଆସ୍ବାକେ ପଡ଼ବା ସବୁ ଦୋହାରି କରି। ତ ଆଜିର ଭିଡ଼ିଓ ଏତ୍କି ନ, ରହେଲି ମୁଇଁ।